ଯେନ୍ଟା ୟେଲୋ ଶାଢ଼ୀ ସବକନୁ ସୁନ୍ଦରୀ ଦିଶୁଛେ ତ ବୋଲୁଥିଲେ ଯେ ଆଜି ଆମର ସାଙ୍ଗେ ଅଛନ୍ ସେ ଲୋକ। ଭାତ ସାଙ୍ଗେ ଇଟା ଅଛେ ଦିଦି ଘରେ ଦେଲାଟା ଭାଜି ଆଉ ସେମି ଆଲୁ ଭଜା, ହେଲା। ରେଡି, ବଜାର ଚାଲ। ତୁଇ ଗାଧେଲୁ ନା କି ନାଇଁ? ନାଇଁ ଗାଧେ। ଗାଧେଲା ହେନ୍ତା ଦିଶୁଛେ ପୁରା। ଏ ଦୁଇ ଲୋକର ଆଟଲି ଲଭ୍ ଚାଲଛି ପରେ। ଦାଦା କହେବାର କଥା ପରେ ତାକେ ସମଦେନ ଲାଭ ହେଲା ଆର୍ ତାକର ଟୁକେଲ ମନକେ ଯେ ଜୁଆଇଁ ପିଲା ମାନେ ଲାଭ ପାଇଲେ। ସବୁ କୋଡ୍ ୱାର୍ଡ ନେ କଥା ହଉଛେ ଦିଟା, ତାକର ସମଧି ସମଦେନ ଲାଙ୍ଗୁଏଜ ପରେ। ତ କେନ୍ତା ଲାଗଲା ଟିକେ ଜଣାବ। ତ hello and welcome to my new vlog. ଆମେ ଆସି ଯାଇଛୁ କାମ ସାଇଟ୍ ଉପରକେ। ଆଜିର ଭିଡିଓ ବହୁତ ଇଣ୍ଟରେଷ୍ଟିଂ ହେବା। ତ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରି ଭିଡିଓ କେ ଫୁଲ୍ ତକ ଦେଖମା ପୁରା। ତ ଛୁଟି କାଲି ଥିଲା, ଛୁଟି ସବୁ ସରଲା ପରେ ଆସିକରି ଆମେ କାମ ସାଇଟ୍ ନେ ଡବାଇ ହେଇଛୁ। ଏବେ ପଛଆଡ଼େ ନାନୀ ମାଲ କାଟୁଛନ୍। ଆରୁ ଆମର କୋକାପେଟ ବାଲେ ଷ୍ଟାଫ ଯେନ୍ଟା ୟେଲୋ ଶାଢ଼ୀ ସବକନୁ ସୁନ୍ଦରୀ ଦିଶୁଛେ ତ ବୋଲୁଥିଲେ ଯେ ଆଜି ଆମର ସାଙ୍ଗେ ଅଛନ୍ ସେ ଲୋକ, ହେଲା, ଦେଖେଇ ଦଉଛେଁ। ଆମର ସାଙ୍ଗେ ଅଛନ୍ ଆଦି। ଏଟା ଦେଖ ଗୋ, ଏଟା ଦେଖ ଗୋ, ଏତ୍କି ଲାଜ, ଏତ୍କି ଲାଜ ଦେଖୁଛ। ଲାଜେ ଲାଜେ ପୁରା ନିଥରି ଗନି ଗୋ ବୁଆ ମୁଇଁ। ଖୁବ୍ ସାରା ଲାଜ କରୁଛେ ଥେଲା। ଆର୍ ହାଦେ ଆମର ସୁରୁ ନୁନି, ହାଦେ ଦୀପାଲି। ଦୀପାଲି ଦେଖୁଛ। ତ କାମ ସାଇଟ୍ ଉପରକେ ଆସିଛୁଁ, ବଢ଼ିଆ। ଆଜି ସବୁ ଲୋକେ ଛିନ୍ନ ଭିନ୍ନ କରିଦେଇଛେ ଆମ ଠିକାଦାର। ମୋର୍ ମାମୁକେ ବି ଇଆଡ଼େ ସିଆଡ଼କେ ପଠେଇଦେଲେ, ମକେ ଗୁଟେ ଲୋକ୍ କରିଦେଲା। ମୁଇଁ ଗୁଟେ ଲୋକ୍, ଏ ମଦ ମଦ ଗନ୍ଧୁଛେ। ଦେଶୀ ମଦ ମଦ ଗନ୍ଧୁଛେ। ତମକେ କେନେ ଦେଲା? ହଁ। ତ ଆମେ କାମ ସାଇଟ୍, ମୁଇଁ ଗୁଟେ ଲୋକ୍ କରମି ନା ଆଜି। ହାଦେ ସାଙ୍ଗେ ଅଛନ୍ ସେ ୟେଲୋ ଶାଢ଼ୀ ବାଲି ଦିଦିର ତାକର ପିଲ୍ ଇଟା। କାଁ ନା ଦେବ କୁମାର। ଦେବ କୁମାର। ତ ସବୁ ଆଦେ ମୁଇଁ ଚାଇଲି ଫାଇଲି ରେଡି କରୁଛେଁ ଇଆଡ଼କେ। ଆରୁ ଆଜିର ମୌସମ ବି ନେଇକା ପୁରା ବାଦଲିଆ ଢାକିଛେ। ଆଦେ ମୋର୍ ସାମାନ ବେଗ, ବାକି ସବୁ ଲୋକ୍ ଲାଗିଛନ୍, ଅଧା ଲୋକ୍ ବାହାରେ ଲାଗିଛନ୍ ସିଆଡ଼କେ, ସବୁ ଲୋକ୍। ତ ଆମେ ଆସିଗନୁ ଏବେ। ତ ଜଷ୍ଟ କାଲି ଏକା ରିସେଣ୍ଟଲି ଗୁଟେ ଭିଡିଓ ଅପଲୋଡ ଥିଲା, ଯେନ୍ଟା ମୋର୍ ବହେନର୍ ସାଙ୍ଗେ ଛୁଟି ଥିଲା, ଖୁବ୍ ବଢ଼ିଆ ଲାଗଲା। ତାପରେ ତେଲ୍ ତୁଲା ମଖେଇ ଦେନୁ, ତ ଖୁସ୍ ଲାଗଲା ସେ ଭିଡିଓ ବି। ଯଦି ନାଇଁ ଦେଖବା ବୋଲେ କାଲି ଛାଡ଼ଲା ଭିଡିଓ ବି ଦେଖ, ଭଲ୍ ଲାଗବା, ସବୁ କିଛି ଠିକ୍ ଅଛି, ରିଅଲ୍ ଲାଇଫ୍ ଉପରେ। ତ ଫିଲହାଲ ଆମେ ସିକନ୍ଦରାବାଦ ନେ ଅଛୁଁ। ତ ଆମର୍ ଗରିବ୍ ମାନକର୍ ଲାଇଫ୍ରେ କାଣା ସବୁ ହେସି, କାଣା ନାଇଁ, ରିଅଲ୍ ଲାଇଫ୍ ବିଷୟ ନେ ନେଇକେ ଭିଡିଓ ସବୁ ଅପଲୋଡ ହେଇଛେ। ତ ଆସ ଆଜିର ଭିଡିଓ କେ ଦେଖମା, ବହୁତ ସାରା ଭଲ୍ ଜିନିଷ୍ ଦେଖମା, କିଛି ରିଅଲ୍ ଦେଖମା, ଆଉ ସବୁ ମସ୍ତ କଣ୍ଟେଣ୍ଟ ଦେଖମା। ଓକେ, ଚାଲ। ଫିଲହାଲ ଗୁଟେ ବେଲ୍ କାମ କନୁ, ତାପରେ ଏବେ ସିମେଣ୍ଟ ସିମେଣ୍ଟ ଆନି ଗନୁ। ତ କିଛି ଟାଇମ୍ ଏନ୍ତା କରି ଯାଇକରି ଆସିକରି ଫେର୍ ଟ୍ରାକ୍ଟର ନୁ ଅନଲୋଡ କରିକିନା ରଖଲା ପରେ ଖାଇବା ଛୁଟି ହେଇଗଲା ଟାଇମ୍। ତ ଖାଇ ବସିଛେଁ ମୁଇଁ ଇଟା। ଆଜି ତ କେନ୍ ନାଇଁ ଆନବା, ଟିଫିନ୍ ବକ୍ସ ସବୁ ଘରେ ଛାଡ଼ି କରି ଆସିଛନ୍। ତ ଘରେ ସେମାନକେ ଖାଇ ଗଲେ। ଆରୁ ମୁଇଁ ଗୁଟେ ଲୋକ୍ ଇନେ ଅଛେଁ, ତ ଗୁଟେ ଲୋକ୍ ଖାଉଛେଁ। ଆରୁ କାଁ କାଁଟା ରାନ୍ଧିଛେଁ ବୋଇଲେ ଦେଖ, ଦେଖେଇ ଦେସି ଭଲ୍ କରି। ଭାତ୍ ସାଙ୍ଗେ ଇଟା ଅଛେ ଦିଦି ଘରେ ଦେଲାଟା ଭାଜି ଆଉ ସେମି ଆଲୁ ଭଜା, ହେଲା। ତାପରେ ମୁଇଁ କରିଛେଁ ଆଲୁ ଚନା, କାଣା କହେସନ୍, ଆଲୁ ବଡ଼ି ତରକାରୀ। ତ ଯେ ଯେ ଯଦି ନାଇଁ ଖାଏବାର୍ ବୋଇଲେ ଆଁ କର, ଖୁଆଇ ଦେସି ଗୁଟେ ଗରସା ଟୁବୁକ୍ କରି। ମସ୍ତ ଦିଶୁଛେ ନା? ଖାଇ ଦେଖସି। ଠିକ୍ ଠାକ୍ ଅଛେ। ପିଲା ଲୋକର୍ ରନ୍ଧା ମଟର କେନ୍ତା ହେବା? କେବେ ନୁନ୍ ଲାଗ୍ସି, କେବେ ତେଲ୍ ନାଇଁ ଲାଗେ, ଏନ୍ତା ଅଛେ। କାଁ କାଁ ଶାଗ୍ ତୁନ୍ ରାନ୍ଧି କରି ଖାଇଲ ଟିକେ କମେଣ୍ଟ କରବ, ହେଲା। ଆର୍ ତମର୍ ଘର୍ ଭିତରେ କିଏ କି ଖାନା ରାନ୍ଧସନ୍ ଯେ ହେଟା ବି ଟିକେ ଜଣାବ। କି ତମେ ବି ଭେଲ୍ ବାହାରେ ଅଛ ମୋର୍ ହେନ୍ତା, ଆର୍ ଏକଲା ରାନ୍ଧି ଖାଉଛ, ସେଟା ବି ଜାନଲେ ଟିକେ ଭଲ୍ ଲାଗ୍ବା। ତ ଚାଲ ଫଟାଫଟ ମୁଇଁ ଖାନା ପିନା କରିଦେସି, 2 ବଜେନୁ ଫେର୍ କାମ୍ ନେ ଡବେଇ ହେବାର୍ ପଡ଼ବା। ଖାଇଦେସି, ହାଁ, ଚାଲ। ହଁ। ତ କାମ୍ କବାର୍ ସରେଇ କରି ଆସିଗନୁ ଘରକେ। ମୋବାଇଲ ନାଇଁ ନିଥେ, ହେଥିଲାଗି ତ ଭିଡିଓ ସୁଟିଂ କିଛି ନାଇଁ କରି। No, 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 no. Bathroom ଗୁଟେ ଖୁବ୍ ସିରିୟସ୍ ନେ ଲାଗଲା, ଭାଗି ଗନି ପୁରା ଛିନ୍ ଛତର୍ ହେଇକରି ହେଥିଲାଗି। ତ ଖରାପ ନାଇଁ ଭାବବ ବୋ। ଓ, ମୁଇଁ ଏନ୍ତା ହେଇକରି ବଜାର ଯିମି। ଆମ ନନା ରେଡି ହେଇକରି ବଜାର ଚାଲ ବୋଲଛେ ଗୁଟେ ମାନେ। ମୋର୍ ଯେ ହାଲତ କେନ୍ତା ହେଇଛେ, ଛିଦ୍ରିଆ ଲୋକର୍ ପରା ହେଇଛେ ନି ମୁଇଁ। ତ ଖତମ ହେଲା। ତ ଆମେ ଘର ଦ୍ୱାରକେ ଆସିଗନୁ, ମୁହଁ କାନ୍ ଚେପିରି କରି ଗାଧା ବଡ଼ା ବି ନାଇଁ କରବାର୍ ତାବୁ। ଆରୁ ଆମର୍ ନଜାରା ଦେଖ ପଛଆଡ଼କେ, ନାନା ବଜାର ଯିବା ଲାଗି ପୁରା ଟକାଟକ ରେଡ଼ି ହେଇଯାଇଛନ୍। ଆରୁ ଆଦେ ମୋର୍ ବହେନ ଗୁଟେ ଖୁରିକିନା ଦୁଆର ତ ଆଦେ ଗୁଟେ ବାଗିଛେ ପୁରା ମାକେଡ଼ି। ଏ, ତମର ଘର ଇଆଡ଼େ ଅଛେ, ଇଆଡ଼େ କାଇଁ ବାଗୁଛୁ? ଖୁରିକିନା ନି ଦିଥିଲୁ। ତୁଇ ଗାଧେଲୁ ନା କି ନି? ନାଇଁ ଗାଧେ। ଗାଧେଲା ଏନ୍ତା ଦିଶୁଛୁ ଯେ। କାମ ଆଜି ଠିକ୍ ସେ ନାଇଁ କରି, ହେଥିର୍ ଲାଗି। କହ ରେ। चीटिंग करता है। ଆଜ୍ ଚିଟିଂ କଲୁ, ପେମେଣ୍ଟ ନାଇଁ ଦିଆ ହୁଏ ତବେ। ହେନ୍ତା ତ। ପେମେଣ୍ଟ ନାଇଁ ଦିଆ ହୁଏ। ଆଦେ ଆମର୍ ସୁରୁ ବହେନ ଏଟା। ଏ ମାଗଡ଼ିଆ। ଆଜି ଲୋକମାନେ ହସ୍ପିଟାଲ ନେଇଥିଲେ ପଟେକେ ଯେ କାନ୍ଦୁଥିଲା ନା ହେ, ମୁଇଁ ବି ଏକଲା ହେଇଗନି ବୋଲି କରି। ଆରେ, ତୁଇ କାନ୍ଦୁଥିଲୁ ନା କି ନା, କାନ୍ଦ କାନ୍ଦୁଥିଲୁ, ନେଇ ଲୋକ ଯାଇଥିଲେ ହସ୍ପିଟାଲ ଯେ। ତ ଏକଲା ଜାନସୁ, ଏକଲା ଇ ରହବା, ଏକଲା ଇ ଟାନବା ପରେ ତିନଟା ଚାପା ଚକବା, ତ ଭଲ ଲାଗେ। କରସନ୍ ସେ ଟୁକେଲର ବୁଆ ମୁଇଁ, ଏଇ ଦୁଇ ଲୋକର ଗେହରା ଲଭ। ହଁ। ପାଗଲ ହେଇଯାଏସନ୍। ଇ ଦୁଇ ଲୋକର ହାର୍ଟଲି ଲଭ ଚାଲସି ପରେ। ନା, ଇ ଦୁଇ ଲୋକର ଲଭ ଚାଲେ। ଏଇ, ମାକଡ଼ି। ଏ ଦେ, ବ୍ୟାଟି, ଦେ, ଦେ। ଏଟା ଦେଖ। ହସି ଦେ। ବାଏ ବାଏ, ଟାଟା, ଗୁଡ୍ ବାଏ, ଗୟା। ହିରୋ ଗୋଟେ ବଢ଼ିଆଟା ମିଲଲା, ମକେ ମୋର୍ ସମଦେନ ଗୋଟେ ବଢ଼ିଆଟା ମିଲଲା। ମୋର୍ ସମଦେନ ମକେ ଲାଭ, ତାକେ ତାର ହିରୋଇନ ଲାଭ। ତ ଏ ଦାଦା କହେବାର କଥା ପରେ ତାକେ ସମଦେନ ଲାଭ ହେଲା, ଆର୍ ତାକେ ନୋ, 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 ନୋ। ଜୁଆନ୍ ପିଲାମାନେ ଲାଭ ପାଇଲେ ପରେ। କିଛି ନାଇଁ, କିଛି ନାଇଁ, କିଛି ନାଇଁ। ଆମେ ମୋର୍ ସମଦେନ ବି ମୋର୍ ବାଗିରଟା। ଡରୁଛନ୍ କାଣା କହେବେ ବୋଲେ, କିଛି ନାଇଁ ଭାଇ, ଅସୁବିଧା ନାଇଁ। ହେଲା କଥା ତ ନାଇଁ କା ଭାଇ? ହଁ, ରାଇଟ୍। ହେଲା କଥା ବୋ। ଆଚ୍ଛା, ଇ ବୟସେ ସମଧି ସମଦେନ ନାଇଁ କରବେ ଯାର୍ କେବେ କରବେ କୁହ? ତ ହଁ। ଖାଲି ମୋର୍ ସମଦେନ ଟିକେ ମୋବାଇଲ ବାବଦେ ନାଇଁ ଜାନୁ, ମୁଇଁ ଜାନସି। ହଁ, ବାସ୍। 143 ବୋଲେ ବି ଶଲା 143। 55, 155 ବୋଲେ ବି ହଉଛେ। ନାଇଁ, ନାଇଁ, 143 ବୋ। 155 ବୋଲେ। ସବୁ କୋଡ୍ ୱାର୍ଡ ନେ କଥା ହଉଛେ ଦିଟା, ସମଧି ତାକର ସମଧି ସମଦେନ ଲାଙ୍ଗୁଏଜ ପରେ ହେତା। ତ ଚଲୋ, ଫିଲହାଲ କଥା ରଖିଦେ, ରଖିଦେ। ମୋର୍ ବୋତଲ କା ଆଦରି ଦେଲା ଆର୍ ଭାଗୁଛେ ମାକଡ଼ି। ହେଇଗଲା, ଏବେ ଆମେ ଗାଧି ଗୁଧା ଯାଇସୁଁ, ପୁରା ଝାଲ ଝାଲ ହେଇକରି ପୁରା କେନ୍ତା ହେଇଗନୁ ନା। ଗାଧା ବଡ଼ା କରସୁଁ ଫଟାଫଟ। ଆଜିର ବ୍ଲଗ ଥି ଏତ୍କି ଅଛେ, ତ କେନ୍ତା ଲାଗଲା ଟିକେ ଜଣାବ, ଆର୍ ବାକି କାଲକେ ଏଇ ଟାଇମ୍ ନେ ଭେଟମା। ହଁ, ତୁଇ କହିଦେ, ତୁଇ କହିଦେ। ନାଇଁ, ସେ ମକେ ଦେଖାଉ, ଦୁସରା ଭିଡିଓରେ କମେଣ୍ଟ କଲା। ହଁ, ତ ଯାଣା ବି କିଛି କହେବାର ଅଛେ ଭିଡିଓ ଉପରେ ବୋଲେ କମେଣ୍ଟ କରିଦେବ। ଫିଲହାଲ ଆମେ ଗଧା ବଡ଼ା କରସୁଁ, ଆର୍ ଏଇ ଟାଇମ୍ ନେ କାଲକେ ଫିର୍ ଭେଟମା। ଧ୍ୟାନ ରଖ, ଟାଟା, ବାଏ ବାଏ। ହଁ।